କେନ୍ତା ଅଛନ୍ ସମସ୍ତେ? ମୁଇଁ ଜାନୁଛେଁ ସମସ୍ତେ ଆଜି ବହୁତ ଖୁସ୍ ଥିବେ। ସମସ୍ତଙ୍କର ଘରେ ଘରେ ଦିୱାଲୀ ମନା ହଉଥିବା, ସମସ୍ତେ ଦିଆ ଜାଲୁଥିବେ, ଲାଇଟିଂ ସବୁଆଡ଼େ, ଘରେ ସବୁଆଡ଼େ ଲାଇଟିଂ କରୁଥିବେ। ଆଉ ଆମର୍ ବି ଦେଖୁନ୍, ଏଇଟା ମୁଇଁ ଦୁକାନରେ ଅଛେଁ, ଦୁକାନରେ ଏଇଟା ମୋର୍ ଦିଆ ଜାଲୁଛେଁ ମୁଇଁ। ଆଉ ଆଜିର୍ ଭ୍ଲଗ୍‌କେ ମୁଇଁ ଦୁକାନୁ ହିଁ ଷ୍ଟାର୍ଟ କରୁଛେଁ। ଆଜି ତ ଆମେ ସମସ୍ତେ ଘରେ, ଦୁକାନ, ବଜାର ସବୁଆଡ଼େ ଗଣେଶ ଲକ୍ଷ୍ମୀର ଫାର୍ଷ୍ଟ ପୂଜା କରିକି ଆମେ ଆମର୍ ଦୀପାବଳି ଆମେ ସେଲିବ୍ରେଟ୍ କରସୁଁ। ତ ମୁଇଁ ବି ଆମର୍ ଦୁକାନେ ଭଗବାନଙ୍କର ପୂଜା କରି ସାରଲି ଆଉ ଏଇଟା ମୁଇଁ ଦିଆ ଜାଲୁଛେଁ। ଆଉ ଆଶା କରୁଛେଁ ମୋର୍ ଫ୍ରେଣ୍ଡସ୍‌ମାନଙ୍କ ସମସ୍ତଙ୍କର ମନସ୍କାମନା ପୂରା ହଉ, ସମସ୍ତେ ଭଲରେ ରହୁନ୍, ଖୁସିରେ ରହୁନ୍। ଆଉ ଆମର୍ ମାନଙ୍କର ଯେନ୍ ଫ୍ରେଣ୍ଡସିପ୍‌ଟା ଅଛେ, ସେଟା ବି ଆମର୍ ବରକରାର ହେଇକି ରହୁ। ତ wish you very happy Deepavali. ମତେ ତ ଭାଇ ଦୀପାବଲି ବହୁତ ଭଲ୍ ଲାଗ୍ସି। ମୋର୍ ଗୋଟେ ଫେଭରେଟ୍ ଫେଷ୍ଟିଭାଲ୍ ଭିତରୁ ଦୀପାବଲିଟା ଏ। ତ ମୁଇଁ ତ ବହୁତ ଏନ୍ଜୟ କରସି। ଆଉ ଦେଖୁନ୍, ଆପଣମାନେ ଦେଖି ବି ପାରୁଥିବେ ମୁଇଁ କେନ୍ତା ଏନ୍ଜୟ କରୁଛେଁ। ମୁଇଁ ଦୁକାନେ ଝିରିଝିରି ଜଲଉଛେଁ। ତାର୍ ବାଦ୍ କୁପି ବି ଆନିଥିଲି, ମୁଇଁ କିଛି ଫଟକା ଧରିକି ଆସିଥିଲି ଘରୁ। ଆଉ ମୁଇଁ ସେଟା ଟିକେ ଦୁକାନେ ଟିକେ ଜଲାଲି, ଆଉ ମୁଇଁ ଫିର୍ ଘରକେ ବି ଯିସି ଇନୁ। ବାକି ଦୀପାବଲି ମତେ ଏଥିର୍ଲାଗି ଭଲ୍ ଲାଗ୍ସି କି କାଏଁଯେ କି ଆମର୍ ଘର୍ ଦୁଆର୍ ସବୁଥି ଆମେ ଲାଇଟ୍‌ରେ ଦିଆ ଜାଲିକି ଆମେ ସବୁ ମାନେ ଉଜାଲା କରିଥିସୁଁ। ତ ଯେନ୍ତା ଆମେ ଦିଆ ଜାଲି କରି ଆମର୍ ଘର୍ ଦୁଆର୍ ସବୁଥି ଉଜାଲା କରସୁଁ, ମାନେ ଗୋଟେ ଫିଲିଂ ଆଏସି କି ମାନେ ଆମର୍ ଦୁଃଖ୍ ବି ମାନେ ସେ ଲାଇଟିଂରେ ସବୁ ମାନେ ଗାୟବ ହେଇଯିବା, ମାନେ ଆମର୍ ଯେନ୍ ଜୀବନରେ ଯେନ୍ ଅନ୍ଧେରା ଅଛେ ସେଟା ବି ମାନେ କି ପଲେଇଯିବା। ତ ମତେ ବହୁତ ଭଲ୍ ଲାଗ୍ସି ଦୀପାବଲି। ଆଉ ଦେଖୁନ୍, ଏଇଟା ମୁଇଁ ଘରକେ ପଲେଇ ଆଇଲି ନେ। ଏଇଟା ଘରେ ଆକ୍ଚୁଆଲି ଆମର୍ ବନେଇଥିଲେ, ଝୋଟି ବନେଇକି ରଖିଥିଲେ, ବସ୍ ଟିକେ ତାର ଖାଲି ତଲେ ଇଏ ନି ଲେଖା ନି ହେଇଥିଲା ବେଲେ ଏଟାକେ ମୁଇଁ ଆଉ ଟିକେ ତାକେ କମ୍ପ୍ଲିଟ୍ କରିଦେଲି ସେଇ ରଙ୍ଗୋଲିକେ। ଆଉ ଦେଖୁନ୍, ଆମର୍ ଘରେ ସବୁଥି ଦିଆ ଜଲି ଗଲାନ। ଏଇଟା ମୁଇଁ ଆଇଲି ବେଲକେ ଦିଆ ଜଲେଇ ସାରି ଦେଇଥିଲେ ନ। ଆଉ ଆମର୍ ଘରେ ଦିଆ ଜଲା ହେଇଛେ। ଆଉ ରଙ୍ଗୋଲି କେନ୍ତା ଲାଗଲା ଫ୍ରେଣ୍ଡସ୍, ଆପଣମାନେ ଟିକେ କମେଣ୍ଟରେ ଜରୁର କହିବେ ମତେ। ଆଉ ଘରେ ବି ସବୁଆଡ଼େ ଲାଇଟିଂ କରା ହେଇଛେ, ସବୁଆଡ଼େ ଦିଆ ବି ଦିଆ ହେଇଛେ। ବାକି ଲାଇଟ୍ ଲାଗି ସେ ଦିଆ ମାନେ ଜନା ନି ପଡ଼ବାର୍। ସବୁଆଡ଼େ ଘର ଚାରିଆଡ଼େ ଆମର୍ ଦିଆ ଜଲା ହେଇଥିଲା। ଆଉ ମୋର୍ ଘର୍ କେନ୍ତା ଦେଖାଯାଉଛି ଲାଇଟିଂରେ, ଆପଣମାନେ କମେଣ୍ଟରେ ଜରୁର କହିବେ ଫ୍ରେଣ୍ଡସ୍। ଆଉ ମତେ ତ ରାମ ପୁରା ୱେଟ୍ କରିଥିଲା, ମାନେ ମା ଆଇଲେ ଆମେ ଫଟକା ଫଟାବି କହିକି। ଆଉ ମୁଇଁ ଆଇଲି କି ସେ ଡାଇରେକ୍ଟ ସେ ଛତ୍ ଉପରକେ ପଲେଇ ଗଲା। ଆଉ ଦେଖୁନ୍, ସେ କୁପି ଲଗଉଛେ। ସେ ଆକ୍ଚୁଆଲି ଟିକେ ସେ ଡରସି ବି, ଆଉ ବେଶୀ ବଡ଼ ବଡ଼ ଫଟକା ସେ ଫଟାବାର୍ ଲାଗି ନି ଚାହେଁ, ଟିକେ ଡରସି। ଆଉ ବାକି ଆମର୍ ରାଜ ଥିଲା ଯେ ସେ ଲେକିନ୍ ବଡ଼ ବଡ଼ ଫଟକା ବି ସେ ଫଟେଇ ପକଉଥିଲା। ଏଇଟା ଦେଖୁନ୍ ଆର୍ୟନକେ, ଆର୍ୟନ ଦେଖୁନ୍ ସେ ରକେଟ୍ ଛାଡୁଛେ। ତ ସମସ୍ତେ ପୁରା ଫୁଲ୍ ମସ୍ତି, ଫୁଲ୍ ମାନେ ମଜା, ପୁରା ସଭେ ଏନ୍ଜୟ କରୁଛନ୍। ଆଉ ମୋର୍ ହଜବେଣ୍ଡ ବି ସେ ଦୁକାନରୁ ସେ ପଲେଇ ଆଇଲେ, ଆଉ ସେ ବି, ତାଙ୍କେ ବି ବହୁତ ଭଲ୍ ଲାଗ୍ସି ଫୁଟକା ଫୁଟାବାର୍ ଲାଗି। ତାଙ୍କର୍ ମାନେ ଛୋଟ୍ ବେଲୁ ହିଁ ତାଙ୍କେ ପୁରା ମାନେ ବହୁତ ଭଲ୍ ଲାଗ୍ସି ଫୁଟକା ଫୁଟେଇକ୍ ଲାଗି, ତ ସେ ବହୁତ ସେ ଫୁଟକା ଫୁଟାସନ୍ ସେ ହେଲେ। ଆମେ ତ ସମସ୍ତେ ଇଟା ଆମର୍ ଛତ୍ ଉପରେ ହିଁ ଅଛୁଁ, ସମସ୍ତେ ଫଟକା ଫୁଟଉଛୁଁ। ଆଉ ଦେଖୁନ୍, ଏଇଟା ଗୋଟେ ସ୍କାଏ ସଟ୍ ଗୋଟେ ଅନା ହେଇଥିଲା, ତ ସ୍କାଏ ସଟ୍‌କେ ଫୁଟାମା ଏନେ କର୍ନୁ। ଆଉ ଇନେ ସମସ୍ତେ ଆମେ ଛତ୍ ଉପରେ ଜମା ହେଇଛୁଁ। ଆଉ ମାନେ ବାକି ବହୁତ ଭଲ୍ ଲାଗଲା, ସ୍କାଏ ସଟ୍‌ଟା ଭଲ୍ ଫୁଟଲା। ବାକି ମୁଇଁ ନି ଜାନିଥିଲି କି ତଲେ ବି ଫାଟବା ନା। ତଲେ ଫାଟଲା ବେଲେ ମୋର୍ ଧ୍ୟାନଟା ମାନେ ଆଉ ଉପର୍ ଦି ନି ଗଲା, ଉପର୍ ଦି ମୁଇଁ ଭଲ୍ କରି ଭିଡ଼ିଓ ଆନି ନି ପାରିଲି। ଆଉ ଉପରେ ଆମେ ସବୁ ଫୁଟକା ଫୁଟକି ଫୁଟେଇ ସାରଲୁ, ଆଉ ଫିର୍ ପଲେଇ ଆଇଲୁ ଆମେ ତଲକେ। ଆଉ ତଲେ ଫିର୍ ଆହୁରି ବହୁତ ସାରା ଫୁଟକା ଫୁଟାଲି। ଦିଆ ଦୁଇ ତ ଅଧା ଲିଭି ଲୁଭା ଯାଇଥିଲା ନା, ଫିର୍ କ୍ୟାଣ୍ଡେଲ୍ ମେଣ୍ଡେଲ୍ ଜଲେଇ କରି ଫିର୍ ଦୁହି ବାପୁ ବହୁତ ଫୁଟକା ଫୁଟାଲେ। ଆଉ ଆଉ ଆମର୍ ଆର୍ୟନ ତ ବିଲକୁଲ ବି ସେ ନି ଡରୁଥାଏ। ଦେଖୁନ୍, ସବୁଟା ସେ ଲଗେଇ ପକଉଛେ। ମତେ ପଛେ ଡର ଲାଗୁଥିଲା, ହାତ ଫେଲ୍ ଜଲି ଜୁଲା ଯିବା, କାଏଁ ହେବା କହିକି, ବାକି ସେ ତ ପୁରା ବିଲକୁଲ ବି ନି ଡରୁଥାଇ। ତ ଏନ୍ତେ ହିଁ ଆମେ ସବୁ ଦିୱାଲୀ ସେଲିବ୍ରେଟ୍ କଲୁ। ଫୁଟକା, ଏଇଟା ଆକ୍ଚୁଆଲି ମୋର୍ ସେକେଣ୍ଡ ଦିନରଟା ଏଇଟା, ସେଟା ତ ଫାର୍ଷ୍ଟ ଦିନରଟା ଦେଖାଲି, ସେକେଣ୍ଡ ଦିନ ଦିୱାଲୀର ଏଇଟା। ଏଇଟା ବି ଫିର୍ ଦେଖୁନ୍, ଛତ୍ ଉପରେ ଆହୁରି ମାନେ ଫୁଟକା ସେ ତାର୍ ବଚେଇକି ରଖିଥିଲା ସେ ରାମ। ଆଉ ସେ ତ ବେଶୀ ଫୁଟେଇ ସେ ନି ପାରି, ସେ ରଖିଥିଲା ଖାଲି। ଆଉ ଏଇଟା ଆମର ସେକେଣ୍ଡ ଦିନ ଫୁଟକା ଫୁଟକା ଫୁଟା ହଉଛି। ଆମର୍ ଦିୱାଲୀ ତ ଏନ୍ତେ ହିଁ କଟଲା ଫ୍ରେଣ୍ଡସ୍। ଆପଣମାନଙ୍କର ଦିୱାଲୀ କେନ୍ତା ସେଲିବ୍ରେଟ୍ କଲେ, କମେଣ୍ଟରେ ଜରୁର ବତାବେ। ତ ଠିକ୍ ଅଛେ, ଆଜିର୍ ଭିଡ଼ିଓକେ ମୁଇଁ ଇନେ ରହିଲି। ଆଉ ଥରେ ଫ୍ରେଣ୍ଡସ୍ ମାନକେ ହ୍ୟାପି ଦିୱାଲୀ। स्वस्थ रहे, मस्त रहे। ଜୟ ଜଗନ୍ନାଥ।